କାନ୍ଦେ ମା ସମଲେଶ୍ୱରୀ ନେତ୍ରୁ ଅଶ୍ରୁ ଢାଳି। ନ ଫେରିଲୁ ଧନ ମୋର, କେଣେ ଗଲୁ ଚାଲି ବାପ ସୁରେନ୍ଦ୍ର ରେ, ବାପ ସୁରେନ୍ଦ୍ର ରେ। ସମଲେଇ ମାଙ୍କର ବଡ଼ ଭକ୍ତ ଥିଲେ ବୀର ସୁରେନ୍ଦ୍ର ସାଏ। ଆମର୍ ସମ୍ବଲପୁର ମାଟିର୍ ଯିଏ ଗର୍ବ ଆର୍ ଗୌରବ, ମା ସମଲେଇଙ୍କର ବଡ଼ ଭକ୍ତ। ଯେନ୍ ସମୟାକେ ଦୟାନିଧି ମେହେରର ବୈମାନିକ ଗୁଣ ଲାଗି ଇଂରେଜ ସରକାରର ହାତେ ଧରା ପଡ଼ଲେ, ମା ସମଲେଇ ବାହାନି ବାହାନି କାନିଛନ୍, ବିଭିନ୍ନ ଜାଗାକେ ଖୁଜିଛନ୍। ସେହିଟା ଗୀତ ପଦେ ଆପଣମାନଙ୍କର ସାମ୍ନାରେ ରହେବା, ଭୁଲ ଭଟକା କ୍ଷମା କରବେ ମୋର ପ୍ରିୟ ଦର୍ଶକ ବନ୍ଧୁ। ଆର୍ ଭିଡିଓକେ ଦୟା କରି ଶେଷ ତକ୍ ଦେଖବେ, ଆର୍ ଇ ଅଞ୍ଚଳର ଭାଇ ଦେଇ ପୁଅ ପୁତରାଟେ ଭାବି କରି ଆପଣମାନଙ୍କର ସମର୍ଥନର ହାତଟେ ବଢ଼ାବେ ବୋଲି ଆପଣମାନଙ୍କୁ ମୋର ନିବେଦନ ରହୁଛି। କାନ୍ଦେ ମା ସମଲେଶ୍ୱରୀ ନେତ୍ରୁ ଅଶ୍ରୁ ଢାଳି। ନ ଫେରିଲୁ ଧନ ମୋର, କେଣେ ଗଲୁ ଚାଲି ବାପ ସୁରେନ୍ଦ୍ର ରେ, ବାପ ସୁରେନ୍ଦ୍ର ରେ। କୋମଳ ବୟସୁ କଲୁ ଦେଶ ମାତୃ ସେବା, ଦେଶଦ୍ରୋହୀ ବୋଲି ତତେ ଧିକ ଦୋଷ ଦେବା ବାପ ସୁରେନ୍ଦ୍ର ରେ, ବାପ ସୁରେନ୍ଦ୍ର ରେ। ଖୋଜି ତ ନ ପାଏ ବୋଲି ଏ ବାର ପାହାଡ଼, ଘନ ଘାଟି ଡେବ୍ରି ଗଡ଼, କଣ୍ଟା ବାଉଁଶର ବାଡ଼ ବାପ ସୁରେନ୍ଦ୍ର ରେ, ବାପ ସୁରେନ୍ଦ୍ର ରେ। ବାହାନି ବାହାନି ମା ସମଲେଇ କାନିଛନ୍, ସୁରେନ୍ଦ୍ର ସାଏକେ ନେ ଦେଖିକରି। ଶେଷ ପଦଟା ଉଦ୍ଧାର କରୁଛେଁ ଆଜ୍ଞା। ତୋ ପରିକା ପୁଅ ଧନ ପ୍ରାପ୍ତ ମତେ ହେଉ, ତୋ ପରିକା ପୁଅ ଧନ ପ୍ରାପ୍ତ ମତେ ହେଉ, ତୋର ଚନ୍ଦ୍ରମୁଖ ବାପ ନ ଦେଖିଲି ଆଉ ବାପ ସୁରେନ୍ଦ୍ର ରେ, ବାପ ସୁରେନ୍ଦ୍ର ରେ। ଆପଣମାନେ ବିଚାର କରୁଥିବେ ଯେ ସବୁବେଲେ ଭକ୍ତର ଲାଗି ଭଗବାନ ଆନ୍ ମା ସମଲେଇ କାନିଛନ୍ ବାହାନି ବାହାନି ସୁରେନ୍ଦ୍ର ସାଏକେ, ବୀର ସୁରେନ୍ଦ୍ର ସାଏକେ ନୁରି ନୁରି ଆଜ୍ଞା କାନିଛନ୍। ତାର୍ ପରେ କାଣା ଘଟଣା ଘଟିଛେ, ଦୟାନିଧି ମେହେରକେ ବୈମାନର ଆଖ୍ୟା ଦିଆ ହେଇକରି ଆଜ୍ ଇତିହାସ ପଢୁଛେ, କିନ୍ତୁ ସେଇ ସୁରେନ୍ଦ୍ର ସାଏ ତାକର ମହାନ ଗାଥା ଆଜକା ଇତିହାସ ହେଇକରି ସୃଷ୍ଟି ହେଇକରି ସମସ୍ତଙ୍କର ହୃଦୟ ଭିତରେ ଆଜ୍ ସେଇ ବୀର ସୁରେନ୍ଦ୍ର ସାଏ ଜିଇଛନ୍। ଆମର ଚ୍ୟାନେଲ ତରଫରୁ, ଆମର ତରଫରୁ ଆମେ ସାଲ୍ୟୁଟ କରୁଛୁଁ, ଜୁହାର କରୁଛୁଁ, ନମନ କରୁଛୁଁ ସେ ବୀରକେ, ଯିଏ କି ହସି ହସି ଜୀବନ ଦେଇନେଲେ ଆମର ମାନଙ୍କର ସ୍ୱାଧୀନ ଲାଗି ବୋଲିକରି। ହେନ୍ତା ବୀର ବାଗିର ସୃଷ୍ଟି ହେବାର ଅଛେ। ଇହାଦେ ବି ଇଂରେଜ ଭରିଛନ୍, ଇହାଦେ ବି ଦୟାନିଧି ମେହେରକର କମି ନାଇନ। ପହଲା ଆମେ ମାଟିକେ ଦେଖମା, ତାପରେ ପାଟିକେ ଦେଖମା। ଇ ମାଟିର ଗଢ଼ା ଶରୀରେ ଇ ମାଏଟ୍ ଥୁ ଦିନେ ମିଶି ଯିବା। ଗର୍ବ, ଅହଙ୍କାର, ହିଂସା, ଧନ ସମ୍ପତ୍ତି, କୁଟୁମ୍ବ ପରିବାର ସବୁ ଇନୁ ରହିଯିବେ। ହେ ମନୁଷ ଢଣ୍ଡନା ତେଲ ଚାଲିଯିବା। ଯେନ୍ ମାଏଟ୍ ଆଜ୍ ଆମକୁ ମଣିଷ କରି କରି ଠିଆ କରିଛେ, ସେ ମାଏଟ୍କେ ଯିଏ ଭୁଲି ଯାଇକରି ଇ ମାଏଟ୍ର ବିରୋଧରେ ଯାଉଛେ, ସେ ଗୁଟେ ବଡ଼ ଦୟାନିଧି ମେହେର ଆଜ୍ଞା। ଯେ ଆପଣମାନେ ବିଚାର କରୁନ୍ ଯେ ଭକ୍ତର ଲାଗି ଭଗବାନ କେତେ କଷ୍ଟ ଉଠେଇଛନ୍, ସବୁବେଲେ ଭକ୍ତର ଲାଗି ଭଗବାନ। ଇଥୁ ପଦେ ଅଛେ ଆଜ୍ଞା। ତ୍ରେତୟା ଯୁଗର ଏଇ ଅକୁହା ରାମାୟଣ, ତ୍ରେତୟା ଯୁଗର ସେହି ଅକୁହା ରାମାୟଣ, କାହିଁ ପାଇଁ ବନବାସ ଗଲେ ପୁରୁଷୋତ୍ତମ, କାହିଁକି ହୋଇଲା ସୀତୟା ହରଣ, ଭକ୍ତ ପାଇଁ ସେ ଭଗବାନ ସହିଲେ ଯେ କେତେ କଷଣ। ସବୁବେଲେ ଭକ୍ତର ଉଦ୍ଧାର ଲାଗି ଭଗବାନ ଠିଆ ହେଇଛନ୍। ସଚ୍ଚା ହୃଦୟରେ ଡାକି ଦେଖଲେ, ଆଗ ଯେନ୍ତା ଗୁମା ଚିରି କରି ବାହାରୁଥିଲେ, ପ୍ରତ୍ୟେକ ଗଛେ ଖୁଟେ ପବନରେ ନିରାକାର ସବୁନୁ ଭଗବାନ ଅଛନ୍। ଭକ୍ତି ଆତ୍ମାରେ ଡାକି କରି ଦେଖୁନ୍, ମେଲ ମିଲାପ ଗୁଛାକେ ବଫୁ ବନେଇ କରି ସମସ୍ତେ ମିଳିମିଶି କରି ହିଂସା କ୍ରୋଧକେ ଦୂର କରି କରି ସମାଜରେ ଶାନ୍ତି ବାତାବରଣ ଯେନ୍ତା ସୃଷ୍ଟି ହେବା ଆଜ୍ଞା। ଆମେ ସେଇ ବୀର ଅଞ୍ଚଳର ଲୋକ, ଯେନ୍ଥୁ କି 1200 ବଢ଼େଇର ଲାଗି ଧର୍ମପଦ ତାକର ଜୀବନ ତ୍ୟାଗ କରି ନେଇଥିଲେ। ଖାଲି ଗୁଟେ ପୁଅ ଆଜ୍ଞା, ବିଶୁ ମହାରଣାର ଗୁଟେ ପୁଅ ଯେତେବେଲକେ ଦେଉଲଟା ଗଢ଼ି ନେଲେ, ରଜା ଡିକ୍ଲେୟାର କଲେ ଯେ ଦେଉଲ ବନେଇ ନାଇଁ ପାରଲେ ଅଁଟା କଟା ଯିବା। ସେଇ କଥା ଭାବି ଚିନ୍ତି କରି ଯେତେବେଲକେ ଦେଉଲଟା କୁମ୍ ମୁଜା ହେଇଗଲା, ବାପା କହୁଛେ ପୁଅକେ, ଉତରି ଆ ରେ ବେଟା, ଗୁଟେ ବୋଲି ପିଲା ମୋର୍। କିନ୍ତୁ ଧର୍ମପଦ ସେନୁ ଗୁଟେ ପଦ ଉଦ୍ଧାର କରିଛେ ମୋର ପ୍ରିୟ ଦର୍ଶକ ବନ୍ଧୁ। ଧର୍ମପଦର ସେଇ ଗୋଟିଏ ପଦ ଆପଣମାନଙ୍କର ସାମ୍ନାରେ ମୋର ରହୁଛେ। ଧର୍ମପଦ ଦେଉଲ ଉପରେ କହିଲେ, ନମୋ ନିରଞ୍ଜନ ନିଖିଳ ନିଦାନ, ବ୍ୟାପ୍ତ ସର୍ବ ଚରାଚରେ, ଗାହି ଏଇ ପରି କହି ହରି ହରି, ଡେଇଁଲା ସମୁଦ୍ର ଜଳେ। ଧର୍ମପଦ ସିନେ ତାକର ଜୀବନକେ ତ୍ୟାଗ କରିନେଲେ, କିନ୍ତୁ ଆଜ୍ ଆମର ମାନଙ୍କର ସମସ୍ତଙ୍କର ହୃଦୟ ଭିତରେ ଧର୍ମପଦ ଜିଇଁ କରି ଅଛନ୍। ଧର୍ମପଦ କେଭେ ନାଇଁ ମରନ୍। ଯେନ୍ ଗୁସିଆ କି ଲୋକଙ୍କର ଯେନ୍ ଜାଗାରେ ଅନେକ ଲୋକଙ୍କର ହିତ ସାଧନ ଲାଗି ନିଜର ଜୀବନ ତ୍ୟାଗ କରବାର କେ ପଡୁଛେ, ଆମର ଲୋକ ଆଗରୁ ଦେଖେଇ ସାରିଛନ୍, ଆମେ ସେହି ମାଟିର ଲୋକ ଆଜ୍ଞା। ଆଜ୍ ସତ୍ତା ପାଇକରି ଯେନ୍ ମାନେ ଗରିବ ଦୁଃଖୀର ଭୋଟ ନେଇକରି ବିଧାନସଭାକେ ଯାଇକରି ଇ ମାଏଟ୍ କେ ପାସରିଛନ୍, ଇ ଚାଷୀ କେ ପାସରିଛନ୍, ଯେନ୍ ମାନଙ୍କର ଇ ମାଏଟ୍ ନୁ ପେଟ ପୁରୁଛେ, ଇ ଶସ୍ୟ ଅମଳ କରୁଛେ, ଚାଷୀ ତାର ଝାଲ କେ ରକତ କରି କରି ବାହାର କରୁଛେ ଆଜ୍ଞା। ଆପଣ ମାନଙ୍କର ଚିନ୍ତା କରୁଛେ, କାଦୋ ଭିତରେ ଖଟୁଛେ, 12 ମାସି ଶୀତ, ଖରା, ବର୍ଷା, ସେ ଚାଷୀ ଆଜକା ଆତ୍ମହତ୍ୟା କରୁଛେ, ତାର ଉପଯୁକ୍ତ ମୂଲ୍ୟ ନାଇଁ ପାଇକରି। ଯେନ୍ ଆଜ୍ଞା ମାନେ ନେତା ମନ୍ତ୍ରୀ ହେଇଛନ୍, ସମାଜରେ ବଡ଼ ପଣ୍ଡା ହେଇଛନ୍, ଯେନ୍ ମାନେ ଧନୀ ଶ୍ରେଣୀର ଲୋକ ଆନ୍, ସବୁବେଲେ ପାଞ୍ଚଟା ଲୋକର ହିତ ଚିନ୍ତା କରି କରି ଆଗକେ ବଢୁନ୍ ଯେ ଆପଣଙ୍କୁ ଭଗବାନ ଉପରେ ସ୍ୱର୍ଗ ପ୍ରାପ୍ତି କରବା ଆଜ୍ଞା। କାଁ କରି ବେଲେ ଯେ ମନୁଷ ଜୀବନ କେତେବେଲେ ବି ଯାଇପାରେ, ଆଜିର ଜୀବନ କାଲକେ ନାଇଁ ଆର୍ ବାସି ପଖାଲ କେ ଆସ ନାଇଁ ଆଜ୍ଞା। ଇ ମନୁଷ ଜୀବନ ଇ ମାଟିର ଶରୀର, ଇ ମାଟି ଫେର ମିଶି ଯିବା। କିଛି ନେଇ କରି ନାଇଁ ଯାଉଁ, ଯେତକି ଦିନ ତକ୍ ଜିଇଁଛୁ ଲୋକଙ୍କର ହିତ ସାଧନ କରୁଁ। ବିଧାନସଭାକେ ଯେନ୍ ମାନେ ଯାଇଛନ୍, ପାର୍ଲାମେଣ୍ଟ କେ ଯାଇଛନ୍, ଇ ଗରିବ ଦୁଃଖୀ ଚାଷୀର ହିତ ଲାଗି ଆପଣ ମାନେ ଲଢ଼ି କରି ପହଲା ମାଏଟ୍ର ଇଜ୍ଜତ ଦେଖୁନ୍। ଯେ ମାଏଟ୍ ସାଙ୍ଗେ ଯେ ବଦମାସି କରୁଛେ, ମୁଇଁ ପୁଣି ଥରେ କହୁଛେଁ, ସେ ବି ଗୁଟେ ଦୟାନିଧି ମେହେର ଆଜ୍ଞା। ଆପଣ ମାନେ ଦୟାନିଧିର ମେହେରର ରୋଲ ନାଇଁ କରି କରି ବୀର ସୁରେନ୍ଦ୍ର ସାୟର ରୋଲ କରବେ ବୋଲି କରି ଇ ଆଶାଟା ମୁଇଁ ରଖୁଛେଁ। ଆପଣ ମାନଙ୍କୁ ହାତ ଯୋଡ଼ି କରି ମୋର ନିବେଦନ ରହୁଛେ, ବୀର ମାଏଟ୍ ଅଞ୍ଚଳର ଆମେ ସନ୍ତାନ, ସେଇ ବୀରତ୍ୱ ପ୍ରାପ୍ତି ହେବାର କେ ଆପଣ ମାନଙ୍କୁ ସମସ୍ତଙ୍କୁ ମୋର ଅନୁରୋଧ ରହୁଛେ। ଜୟ ମା ସମଲେଇ, ଜୟ ଶ୍ରୀରାମ, ଜୟ କୋଶଲ।